ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ମାଣିକେଶ୍ୱରୀ, ଜୟ ଶ୍ରୀ କୃଷ୍ଣ, ଜୁହାର। ଆପଣମାନଙ୍କୁ ଆଜିର ଆଉ ଗୋଟେ ନ୍ୟୁ ଆଉ ଫ୍ରେଶ୍ ବ୍ଲଗ୍ରେ ବହୁତ ବହୁତ ଢେର ସାରା ସ୍ୱାଗତ। ଆଜି ହଉଛେ ପବିତ୍ର ଜନ୍ମାଷ୍ଟମୀ, ଶ୍ରୀକୃଷ୍ଣ ଜନ୍ମାଷ୍ଟମୀ। ତ ଆପଣମାନଙ୍କୁ ଆଜି ଜନ୍ମାଷ୍ଟମୀ ଉପଲକ୍ଷେ ଅନେକ ଅନେକ ଶୁଭେଚ୍ଛା ଆଉ ଶୁଭକାମନା ଦେଇକରି ଚାଲନ୍ ଫ୍ରେଣ୍ଡସ୍ ମାନେ, ଆଜିର ବ୍ଲଗ୍କେ ଆମେ ଷ୍ଟାର୍ଟ କର୍ମା। ଯେହେତୁ ଆଜି ଜନ୍ମାଷ୍ଟମୀ, ଆପଣମାନଙ୍କୁ ଆଜି ଜନ୍ମାଷ୍ଟମୀର ବ୍ଲଗ୍ ଦେଖବାର୍ ଲାଗି ମିଲବା। ତ ଭଗବାନ ଶ୍ରୀକୃଷ୍ଣଙ୍କର ମାନେ ସମସ୍ତଙ୍କର ଘରକେ ଯାଉନ୍ ଆଉ ସମସ୍ତଙ୍କୁ ଖାଲି ଖୁସି ହିଁ ଖୁସି ଦିଅନ୍, ଯେନ୍ତା କି ସେ ଖୁସିରେ ମତେ ବି ସାମିଲ କରନ୍। ତ ସେନ୍ତା ଆଜି ମୁଇଁ ଜନ୍ମାଷ୍ଟମୀ ବ୍ରତ କରିଛେଁ, ଜନ୍ମାଷ୍ଟମୀ ଲାଗି ଉପାସ ଅଛେଁ ପୁରା ବହୁତ। ଏବେ ଯାଏଁ ପାଣି ବି ନାଇଁ ପିଇବାରଟା। ପାଣି ପିଇକରି କରସି ବୋଲେ ତ ମୁଇଁ ଜନ୍ମାଷ୍ଟମୀ ବ୍ରତ ପାଣି, ଚା ଏସବୁ ପିଇକରି ମୁଇଁ କରସି, ଆଉ ଖାନା ବାନା କିଛି ନାଇଁ ଖାଏ। ଯେତେବେଳେ ଆମର ଜନ୍ମାଷ୍ଟମୀ ପୂଜା ସରବା, ସେତେବେଳେ ଭୋଗ ବସ୍ ଖାଏସି। ତ ଚାଲ ଫ୍ରେଣ୍ଡସ୍ ମାନେ, ଆଜିର ଭିଡ଼ିଓକେ ଷ୍ଟାର୍ଟ କର୍ମା। ଏବେ ଯାଏଁ ମୁଇଁ ଠାକୁର ପୂଜା ନାଇଁ କରବାରଟା, ବହୁତ ସାରା କାମ ଥିଲା ଆଜି, ବହୁତ ବହୁତ ସାରା କାମ ଥିଲା, ଏତେ କାମ ଥିଲା ଯେ କାଣା କହେବି। ଫିର୍ ବି ମତେ ଏବେ ଠାକୁର ଘର ପୁଛବାର ଅଛେ, ତାପରେ ପୂଜା ବି କରବାର ଅଛେ। ତ ଏଟା ଦେଖ, ଅଗଣାରେ ଝୋଟି ଫୋଟି ବି ଦେଇ ପକେଇଛେ ଚଉରାରେ। ତ ଚାଲ, ଆଜି ପୁରା ହାଲିଆ ହେଇଯାଇଛି ପୁରା। ଦୁବ ଘାସ ଠାରୁ ବରକୋଳି ପତ୍ର, ଦୁବ ଘାସ କିଏ ତମେ କେ ସବୁ କଲେକ୍ଟ କରି କରି ଆନିଛେ, ଆନୁ ବି ବସ୍ ପୂଜା କରି। ତ ସବୁ ଜିନିଷ ଆନିକି ରଖିଛେ, ବସ୍ ଏବେ ଘର ପୋଛିବି ଟିକେ, ଆଉ ଏବେ ସାଧା ପୂଜା କରବି ବୋଲେ ତ, ଆଉ ରାତିକେ ଜନ୍ମାଷ୍ଟମୀ ପୂଜା କରବି ବୋଲେ ସନ୍ଧ୍ୟା ବେଳେ। ଆଉ କାଲି ଠାକୁର ଘର ପୁରା ସବୁ ସଫା କରିଦେଇଛେଁ, ଦେଖିପାରୁଥିବ, ପୁରା ନିଟ୍ ଆଣ୍ଡ କ୍ଲିନ୍, କିଛି ବି ନାଇଁ ନା। ଆଉ ଠାକୁର ମାନଙ୍କର ଯେନ୍ ବସ୍ତ୍ର ଥିଲା, ତାକେ କେନ୍ତା କରି ଶୁଖେଇଛେ ସେଟା ବି ଦେଖ, ଫ୍ୟାନ୍ର ମଦତ ଆଉ କ୍ୟାମେରା ଷ୍ଟାଣ୍ଡର ମଦତରେ ଦେଖିପାରୁଥିବ। ଆଉ ଏବେ ଏଟା ଦେଖିପାରୁଥିବ, ପୂଜା ବାସନ ବି ମାଜି କରି ରଖଲି ନା, ଅଧା ପୂଜା ବାସନ ନେ ଅଛି ଯେନ୍ଟାକି ମାଜି କରି ରଖିଛେଁ, ଆଉ ଅଧା ପୂଜା ବାସନ ମୁଇଁ ବକ୍ସରେ ରଖିଦେଇଥିସି, ଏଇ ବକ୍ସରେ, ଉପର ବକ୍ସରେ ବୋଲେ ତ, ଯେନ୍ଟା ଆମର ଜରୁରତ ନାଇଁ ଥିବା, ଯେନ୍ଟା କି ମାର୍ଗଶିର ମାସ ଗୁରୁବାରରେ କି ସାଇ ଗୁରୁବାର କଲେ ସେଟା ମାନେ ବହରାସି। ଆଉ ଆଜି ବହରାବି ସେଟା ପରେ, ପୂଜା ସରିଲା ପରେ। ତ ବର୍ତ୍ତମାନ ମୁଇଁ ଘରର ପୂଜା ପହଲା କରିଦେସି ତା। ସବୁ ଜିନିଷ ଅଣା ହେଲା ନା, ନଡ଼ିଆ, କଦଳୀ, ଫଳମୂଳ, ଯାହା ବି କିଛି, ମକା, କାକୁଡ଼ି, ସବୁ ରାଶି ଲଡୁ, ଏସବୁ ଜିନିଷରେ ମୁଇଁ ଜନ୍ମାଷ୍ଟମୀ କରବି। ଆଉ ଜନ୍ମାଷ୍ଟମୀ ଏନ୍ତା ନାଇଁ ସେ ଯେ ତମେ ଇଟା କର, ସେଟା କର, ଏତେ ବଡ଼ ବୁନ୍ଦି ଲଡୁ ଆନ, ବୁନ୍ଦି ଝାର, ବହୁତ ଭେରାଇଟିର ମିଠା କର, ସେନ୍ତା କରି କରି କେବେ ଜନ୍ମାଷ୍ଟମୀ କରା ନାଇଁ ଯାଏ। ଜନ୍ମାଷ୍ଟମୀରେ କାହ୍ନାଙ୍କୁ ନିଜର ମନକେ ସମର୍ପଣ କରି କରି କରାଯାଏସି। ତମେ କିଛି ନାଇଁ କରି ଖାଲି ଫୁଲ କି ପତ୍ର ଗୋଟେ ଦେଇକରି ବି କଲେ ହେବା, ଆଉ ଉପାସ ନାଇଁ କରି କରି ଖାଇ କରି କଲେ ବି ହେବା, ଯେନ୍ମାନେ ଯଦି ଉପାସ କରି ନାଇଁ ପାରୁଛନ୍ ବେଲେ। ବାକି ମୁଇଁ ତ ସାନ ବେଲୁ କରସି, ତ ସେଥିଲାଗି କରସି ବୋଲେ ତ ଜନ୍ମାଷ୍ଟମୀ ଉପାସ। ତ ସନ୍ଧ୍ୟାରେ ପୂଜା ପାଠ କରବି, ବହି ପଢ଼ବି, ବସ୍ ସେତ୍କି। ଆଉ ମନ୍ଦିର ଫନ୍ଦିର ତ ଆଜି ନାଇଁ ଯାଏନା, ସନ୍ଧ୍ୟା କେବେ ନାଇଁ ଯାଏନା, ଘରେ ହିଁ ପୂଜା କରିଦେବି। ମୁଣ୍ଡ ସଫା କରି କରି ଗାଧେଇ ଦେଇଛେଁ, ଦେଖିପାରୁଥିବ। ତ ଦେଖିପାରୁଥିବେ ଫ୍ରେଣ୍ଡସ୍, ତାର ଭିତରେ ମୋର ଠାକୁର ପୂଜାଟା ସରି ଯାଇଛି। ଦେଖ, ତ ଏବେ ବେଶୀ ଫୁଲ ନାଇଁ ଦି ବୋଲେ ଫିର୍ ସନ୍ଧ୍ୟାକେ ଫୁଲ ସବୁ କାଢ଼ି କରି ଫିର୍ ନୂଆ ଫୁଲ ଦେବାକେ ପଡ଼ବା, ତ ସେଥିଲାଗି। ତ ଦେଖ, ମୋର ଲଡ୍ଡୁ ମାନଙ୍କୁ ଦେଖ, କେତେ ସୁନ୍ଦର କରିଦେଇଛେ। ଆଉ ମାନେ ଯେନ୍ ଠାକୁରଙ୍କର ପୂଜା ଥିବା ନା, ମୁଇଁ ସେ ଠାକୁରଙ୍କୁ ଏନ୍ତା ତଳକେ ନେସି ବେଲେ ସ୍ପେଶାଲ ଟିକେ ଭଲ୍ ଲାଗ୍ସି। ପୁରାଣ ପାଠ ଯାହା ବି କିଛି କରବ ବେଲେ ଠାକୁରଙ୍କର ମାନେ ମୁହାଁମୁହିଁ ହେଇକରି କଲେ ଭଲ୍ ଲାଗ୍ସି ବୋଲେ ତ, ସେଥିଲାଗି। ଆଉ ମା ଲକ୍ଷ୍ମୀଙ୍କର ପୂଜା ଥିଲେ ମା ଲକ୍ଷ୍ମୀଙ୍କୁ ତଳକେ ନେସି, ଆଉ ଯେ ଏନ୍ତା ଜନ୍ମାଷ୍ଟମୀ ଥିଲେ ଜନ୍ମାଷ୍ଟମୀ, ଭୋଲେ ବାବାଙ୍କର ଶିବରାତ୍ରି ଥିଲେ ଭୋଲେ ବାବାଙ୍କର ତଳକେ ନେସି। ତ ସେନ୍ତା ଆଜି ଦେଖନ୍ତୁ ସବୁ ଟ୍ରାନ୍ସଫର କରିଛେ ଭଗବାନ ମାନକେ ଟିକେ ଟିକେ ଇଆଡ଼େ ସିଆଡ଼େ। ଆଉ ତଲକୁ ଖାଲି ମୋର କାହ୍ନା, ସାଇ ବାବା ଆଉ ବଜରଙ୍ଗ ବଲି ଜି ଏନ୍ତା ଅଛନ୍ ତଳେ। ଆଉ ବେଲେ ଏଇନେ କଳସ ସ୍ଥାପନା କରବି ସନ୍ଧ୍ୟା ବେଲକେ, ତ ସେଥିଲାଗି ଆଉ ଜାଗା ଟିକେ ଖୁଲା କରିଛେ, ଆଉ ତଳେ କରବି। ତ ହେନ୍ତା ଏବେ ମୋ ଠାକୁର ପୂଜା ସରଲା, ଆଉ ପୂଜା ବାସନ ମାନେ ତ ସବୁ ରେଡି କରିଛେ, ଆଉ କିଛିଟା କାଢ଼ବି, ଚାଉଳ ଟିକେ ବତୁରେଇ ଦେସି, ଯେନ୍ଟାକି ସନ୍ଧ୍ୟାରେ ଝୁଟି ଲେଖବି। ପହଲା ଯାଏସି ସାହୁ ବାବୁଙ୍କର, ମାନେ ଚାଉଳ ଟିକେ ବତୁରେଇ ଦେସି, ତାପରେ ସାହୁ ବାବୁଙ୍କର ଲାଗି ଇଏ କରିଦେସି, ଟିକେ ରୋଷେଇ ଟିକେ କରିଦେସି। ତ ଚାଉଳ ବତୁରା ସରଲା, ଦେଖ ଭିତରେ ରଖିଦେଲି। ଆଜି ଭଲ୍ ନାଇଁ ଲାଗ୍ବାର, ଭଲ୍ ନାଇଁ ଲାଗ୍ବାର ବୋଲେ କାନ୍ ମାନେ ଯେନ୍ ଖୁସିଟା ଗୋଟେ ଅନ୍ଦରୁନି ଖୁସି ନାଇଁ ଲାଗ୍ସି କେତେ, ସେନ୍ତା ବିଲକୁଲ ଆଜି ନାଇଁ ଲାଗ୍ବାର ମତେ। ତ ବେଶୀ ମତେ ନା ପୁରା ଏକଲା ଏକଲା ଫିଲ୍ ହଉଛେ, ପୁରା ଲାଗୁଛେ କି ଘରେ ମୁଇଁ ଏକଲା ଏକା ଅଛେଁ ବୋଲିକରି, ତ ସେନ୍ତା ଫିଲ୍ ହଉଛେ ଆଜି। ଆଉ ଖରାପ ଇଥିର୍ ଲାଗି ମତେ ଲାଗୁଛେ ବେଲେ ମୋର୍ ମା ଯେସେ କି ମତେ ଆଜି ଡାକୁଥିଲେ କି କହୁଥିଲେ କି ଜନ୍ମାଷ୍ଟମୀ ଅଛେ, ଆ ସାଙ୍ଗେ। ଆମର ହେନେ ବହୁତ ବଢ଼ିଆ ସେ ମନାସନ୍ ଜନ୍ମାଷ୍ଟମୀ ମନ୍ଦିରରେ। ତ ବହୁତ ବହୁତ ବଢ଼ିଆ ସେ ଆମେ ମନ୍ଦିର ଯାଇକରି ବହୁତ ଖୁସି ସେ ଜନ୍ମାଷ୍ଟମୀକେ ପାଳନ କରସୁଁ। ବାକି ଇନେ ଯେତେବେଳେ ମୁଇଁ ଆସଲି ମୋର୍ ଶାଶୁ ଘରକେ, ତ ମାନେ ଇନେ ମୁଇଁ ଘରେ ହିଁ କରୁଛେ। ଥରେ ଆମେ ଯାଇଥିଲୁ, 2 ବର୍ଷ ପଡ଼ିଥିଲା ବେଲେ ତ ଜନ୍ମାଷ୍ଟମୀ, ଥରେ ବାହାରକେ ଯାଇଛୁ ଆଉ ଥରେ ମୁଇଁ ଗଲା ଥର ଘରେ ହିଁ କରିଛେ। ତ ପହଲା ତ ମୋର୍ ପାଖେ ଲଡୁ ଗୋପାଲ ନାଇଁ ଥି ବୋଲେ ତ ଫାର୍ଷ୍ଟ ବର୍ଷ, ସେକେଣ୍ଡ ବର୍ଷ ନା ମୋର୍ ପାଖେ କାହ୍ନାଜୀଙ୍କର ଯେନ୍ ବାଲଗୋପାଲ ରୂପୀ ଫଟୋ ଥିଲା, ଫଟୋରେ କରିଥିନୁ, ଆଉ ନାନୀ ଘରେ ଥିଲା ବାଲଗୋପାଲ, ତ ସେଟା ମୁଇଁ ଆନିକରି କରିଥିଲି। ଆଉ ବେଲେ ମିଶିକରି କରିଥିନୁ ବୋଲେ ତ ଗଲା ବର୍ଷର ଭିଡ଼ିଓ ତ ସମସ୍ତେ ଦେଖିଥିବ। ଆଉ କାଣା କହେବି, ସମସ୍ତେ ତ ଜାଣିଥିବ ନା ଗଲା ବର୍ଷ ଆମେ କେତେ ଖୁସିରେ ଜନ୍ମାଷ୍ଟମୀ ପାଳନ କରିଥିଲୁ। ତ ଇଥର ହେନ୍ତା ମୁଇଁ ପୁରୀ ଯାଇଥିଲି ଯେତେବେଳେ, ତ ଇସ୍କନ ମନ୍ଦିରରୁ ଫିର୍ ସେ ଗୁଟେ ଲଡୁ ଗୋପାଲ ଆନିଛେ। ତ ସେଥିର୍ ଲାଗି ନା ମୋର୍ ମା ଯେତେ ମତେ ଡାକଲେ ବି ମୁଇଁ ନାଇଁ ଏକା ବୋଇଲି, ନାଇଁ ଏକା ବୋଇଲି, ମତେ ଯିବାକେ ମନ୍ ହିଁ ନାଇଁ ଲାଗଲା। ମୁଇଁ କେନ୍ତା କରି ମୋର୍ ଭଗବାନକେ ଛାଡ଼ି କରି ଯିବି ଆଜିର୍ ଭଳିଆ ଜନ୍ମାଷ୍ଟମୀ ଦିନରେ ବୋଇଲି ଆଉ ନାଇଁ। ଆଉ ଆଜିର୍ ଦିନ ଭଗବାନକୁ ହେନ୍ତା ଉପାସରେ ରଖବାର୍କେ ମତେ ଭଲ୍ ନାଇଁ ଲାଗି, ତ ସେଥିଲାଗି ମୁଇଁ ନାଇଁ ଏକା ଯାଏ ବୋଇଲି। ମୋର୍ ମା ଯେତେ ଡାକଲେ ବି ମୁଇଁ ନାଇଁ ବୋଇଲି। ଆଉ କାଣା କହେବି, ଆଖିରୁ ଲୁହ ତ ବାହାରି ଯାଉଛେ। ଆଉ କାଁ ଯେ ଆଖିରୁ ଲୁହ ବାହାରି ଯାଉଛେ, ସେ କଥାଟା ତ ମୁଇଁ କହି ନାଇଁ ପାରେ ଆପଣମାନଙ୍କୁ। ତ ସେନ୍ତା ଖୁସିରେ ଲୁହ ଭାବି ପାରନ୍ କି ଦୁଃଖର ଲୁହ, ଯାହା ବି ଭାବ, ବାକି ଲୁହ ବାହାରି ଯାଉଛେ। ଆଉ ଯିଏ ବେଶୀ ସାଧା ସିଧା ଥିସି ନା, ତାକେ ସତରେ ଭଗବାନ ବେଶୀ କଷ୍ଟ ଦେସନ୍, ବେଶୀ କଷ୍ଟ ତାକେ ହିଁ ମିଲସି। ବୋଧେ ଭାବସନ୍ କି ଭଗବାନ ଇ ପରୀକ୍ଷାରେ ନିଶ୍ଚୟ ସକ୍ସେସ୍ ହେବା ବୋଲିକରି ସବୁବେଳେ ସାଧା ସିଧା ଲୋକକେ, ସିମ୍ପଲ୍ ଲୋକକେ ହିଁ ଭଗବାନ କଷ୍ଟ ଦେସନ୍। ତ ମୁଇଁ ଜନ୍ମାଷ୍ଟମୀ ନିଜେ ଘରେ କରବି, ପୁରା ଅକେଲା ଅକେଲା ଫିଲ୍ ହଉଛେ। ଫିର୍ ବି କାହ୍ନାଜୀ ତ ଅଛନ୍, ତାକର୍ ସାଙ୍ଗେ ମୁଇଁ ମିଶିକରି ତାଙ୍କର୍ ଜନ୍ମ ଉତ୍ସବକେ ପାଳନ କରବି। ଯେନ୍ତା ମୁଇଁ ଜନ୍ମାଷ୍ଟମୀର ପୂଜା ସବୁ ବର୍ଷ କରୁଥିଲି ନା, ଇ ବର୍ଷ ବି ସେନ୍ତା ହିଁ କରବି। ଭଗବାନ କୃଷ୍ଣ କହ୍ନେୟା, ମୋର୍ ବାଲ ଗୋପାଲ ସବୁ କିଛି ଠିକ୍ କରିଦେବେ ବୋଲିକରି ମୋର୍ ଆଶା ଆଉ ବିଶ୍ୱାସ। କାଣା ଠିକ୍ ଆଉ କାଣା ଭୁଲ ସବୁ କିଛି ମୁଇଁ ଜାନିଛେଁ ଆଉ ସେ ଜାନିଛନ୍। ତ ଆଉ କାଣା କହେବି ଫ୍ରେଣ୍ଡସ୍ ମାନେ, ଆଜି ଜନ୍ମାଷ୍ଟମୀ ହେନ୍ତା ଦୁଃଖରେ ସୁଖରେ ବିତି ଯାଉଛେ। ଆଉ ଯେନ୍ତା ବି ହଉ, ମୁଇଁ ବଢ଼ିଆ ସେ ସୁନ୍ଦର ସେ ଖୁସିରେ ମୋର୍ ବାଲ ଗୋପାଲଙ୍କର ଜନ୍ମଦିନର ଉତ୍ସବକେ ପାଳନ କରବି, ଚାହେ ସେଟା ଏକଲା ବି ହଉ। ଆଜି ନା ସତରେ ମତେ ବହୁତ ଏକଲା ଏକଲା ଲାଗୁଛେ, ବହୁତ ଏକଲା। ଏତେ ଏକଲା ମତେ ଲାଗୁଛେ ନା, ମତେ ପୁରା ବହୁତ କାନ୍ଦି ବି ଲାଗୁଛେ। ବାକି ମତେ କାନ୍ଦବାର ନାଇଁ ନା, ମତେ ବିଲକୁଲ ବି କାନ୍ଦବାର ନାଇଁ ନା। ବସ୍ ଆଜି ଖୁସି ଦିନକେ ମତେ ସେଲିବ୍ରେଟ କରବାର ଅଛେ। ଖୁସି ଦିନରେ ମତେ ଆଜି ବହୁତ ଠାକୁରଙ୍କର ଧ୍ୟାନ କରବାର ଅଛେ, ପୂଜା କରବାର ଅଛେ। ତ ଚାଲ, ବହୁତ ଇମୋସନାଲ ଟିକେ ହେଇଗଲି, ସରି। ଆଉ ବହୁତ ଇମୋସନାଲ ନା ହୁଏ ନା, ଆପଣମାନେ ତ ମୋର ଭିଡ଼ିଓରେ କେବେ ବି ଅଧିକାଂଶ ଟାଇମ୍ ଇମୋସନାଲ ହେବାଟା ନାଇଁ ଦେଖି, ତ ସେଥିଲାଗି। ଆଉ ମୋର ଇ ଚ୍ୟାନେଲ ଇମୋସନାଲ ଚ୍ୟାନେଲ ନୁହେଁ, ସବୁବେଳେ ମୁଇଁ ସ୍ମାଇଲ୍ କରୁଥିସି। ତ ଚାଲ, ବେଶୀ କିଛି କଥା ନାଇଁ କହେନା, ସାହୁ ବାବୁଙ୍କର ଲାଗି ରୋଷେଇ କରିଦେବି। ସେ ଯେହେତୁ ଉପାସ ନାଇଁ କରି, ତ ସେଥିଲାଗି ସେ ବି ଉପାସ କରବା ବେଲେ ସାଙ୍ଗେ ମିଶିକରି ପୂଜା କରବା ବେଲେ, ବାକି ସେ ଉପାସ ହିଁ ନାଇଁ କରି କାଁ କରବା, ଏକଲା ହିଁ ପୂଜା କରବାକେ ପଡ଼ବା। ତ ଚାଲ, ରୋଷେଇ କରିଦେସି, ରୋଷେଇ କରି ସାରିଲା ପରେ କଥାବାର୍ତ୍ତା ହଉଛି। ସୋ ଫ୍ରେଣ୍ଡସ୍ ମାନେ, ଏବେ ମୁଇଁ କାଁ କରୁଛେଁ ନା, ଝୁଟି ଲେଖୁଛେଁ। ଏବେ ବାଜବା ନା 3 ବଲ ତ, ତ ସେଥିଲାଗି ଝୁଟି ଝୁଟା ଲେଖିଦେସି ବୋଇଲେ ଅଧା ଝୁଟି ଲେଖି ସାରିଲି, ଆଉ ପଛେ ଭିଡ଼ିଓକେ ମନେ କଲି କି ଜେସି ବାବୁର ଭିଡ଼ିଓ ଟିକେ କରବାର ଅଛେ ବୋଇଲି। ଆରୁ ତ ଚାଉଳ ବତରେଇଥିଲି, ଯେନ୍ଟା କି ବାଟଲି ଆଉ ଝୁଟି ଲେଖିଲି, ଦେଖି ପାରୁଥିବ। ଟାଇଲ୍ସ ତ ଏବେ ଜଣା ନି ପଡ଼େ, ଶୁଖିଲେ ଜଣା ପଡ଼ବା। ତ ଉପରେ ଲକ୍ଷ୍ମୀ ପାଦ ଗୋଟେ ଦେଇଦେମା। ଆଉ ଯେତେବେଳେ ସେ ଖଟୁଲିରେ ଗୋଟେ ଝୁଟି ଦେବି, ଯେତେବେଳେ ମାନେ ଏବେ ମୁଇଁ ଲୁଗା ନି ପାଲଟିବାର ନା, ଯେନ୍ଟା ପିନ୍ଧିଛେଁ, ବାକି ବାଥରୁମ୍ ଫାଥରୁମ୍ ମୁଇଁ ନାଇଁ ଯିବାର ତା ବୋଲ ତ। ପୂଜା ପର୍ବାଣୀରେ ମୁଇଁ ପାଣି ବେଶୀ ନାଇଁ ପିଏ, ତ ସେଥିଲାଗି ମତେ ବାଥରୁମ୍ ଯିବାକେ ବି ନାଇଁ ପଡ଼େ। ତ ସେଥିଲାଗି ବାଥରୁମ୍ ଫାଥରୁମ୍ ଏବେ ଯାଏଁ ମୁଇଁ ନାଇଁ ଯିବାରଟା। ତ ସେଥିଲାଗି ମୁଇଁ ଇଟା ଇ ଶାଢ଼ୀ ପିନ୍ଧିକରି ବି କରିଦଉଛେଁ କି ଖାନା ବି ତ ନାଇଁ ଖାବାର୍ ନା, ତ ସେଥିଲାଗି ଲକ୍ଷ୍ମୀ ପାଦ ବି ପକେଇଦେଲି। ଆଉ ବାକି ଏଇଟା ଥାଉ, ଖଟୁଲିରେ ଇଏ କରମି। ଠାକୁର ଆସିଲେ ମାନେ ଠାକୁରଙ୍କୁ ଉଠେଇ କରି ପଞ୍ଚାମୃତରେ ସ୍ନାନ କରାଇ କରି ଖଟୁଲିନେ କରମି। ମୁଇଁ ଏବେ ଧୁଇ ଧୁଆ କରି ରେଡି କରିଦେଇଛେଁ, ଆଉ ଥରେ ବି ଘର ପୁଛିଦେଲି, ଆଉ ରଖିଦେଇଛେଁ ସବୁ କିଛି ଦେଖ। ଆଉ ଏବେ ପୂଜା ସାମଗ୍ରୀ ଯୋଗାଡ଼ କରବି। ପହଲା ସାହୁ ବାବୁ ଖାଇଛନ୍, ବାସନ ଟିକେ ମାଜି ଦେସ୍ତା, ତାପରେ ଯୋଗାଡ଼ କରବି। ଏବେ 3 ବାଜବା ନା କିନି, ତ ଆଇ ବି ଆସବେ, ଆଇ ଆରୁ ମୁଇଁ କରି ପୂଜା କରମୁ। ଆଉ ଗୋସେଇ କାକା ଯେନ୍ ଆସବେ କିନି ଯେ, ଆଉ ଦେଖମା, କହିଛନ୍ ତ ତ ଚାଲ ଫ୍ରେଣ୍ଡସ୍ ମାନେ, ମୁଇଁ କାମ ଟିକେ କରସି ତା। ଫୁଲମାଲା ବି ଗୁନ୍ଥବାର ଅଛି, ଜାନଲ ତ। ତ ସରି ଫ୍ରେଣ୍ଡସ୍ ମାନେ, ପହଲାରୁ ମୁଇଁ ଟିକେ ଇମୋସନାଲ ହେଇଗଲି, ସେଥିଲାଗି। ବାକି କାଁ କରବ, ମୁଇଁ ଟିକେ ଜଲ୍ଦି ସେ ଇମୋସନାଲ ହେଇଯାଏସି, ଆଉ ସେଟା ମୋର୍ ଗୁଣ, ଆଉ କାଣା କହେବି ଆପଣମାନଙ୍କୁ। ତ ଆଜି ଆପଣମାନଙ୍କୁ ମୁଇଁ ନା, ଜନ୍ମାଷ୍ଟମୀର ପୂର୍ବ ପ୍ରିପାରେସନ ଯେନ୍ଟା କରସନ୍ ସେଟା ଦେଖାବି। ବାକି ଏଟା ଜନ୍ମାଷ୍ଟମୀ ଦିନ ହିଁ କରାହଉଛେ। ଇ ଟାଇମରେ 4 ବାଜି ଥିଲା ନା, ବାକି ଭିଡିଓଟା ମୁଇଁ ପହଲାରୁ ଦେବି ଭାବିଥିଲି, ବାକି ପୂର୍ବର ଭିଡିଓ ଯେହେତୁ ଥିଲା ତାକେ ରଖିଦେଲେ ଫିର୍ ଭଲ୍ ନାଇଁ ହୁଏ, ତ ସେଥିଲାଗି ସେ ପୂର୍ବର ଭିଡିଓ ପୂର୍ବରେ ଦେଇଦେଲି, ଆଉ ଇ ଭିଡିଓଟା ତାର୍ ପରେ ଦେମି। ତାର୍ ପରେ ଆସବା ମୋର୍ ଜନ୍ମାଷ୍ଟମୀ ବାଲା ଭିଡିଓ, କାଏଁଯେ କି ଭିଡିଓଟା ବହୁତ ଲଙ୍ଗ ହେଇଛେ। ଇଟା ବି ତ ଦେଖ, କାଟି ଛାଟି କରି ପୁରା 17 ମିନିଟ୍ 44 ସେକେଣ୍ଡ ହେଇଯାଇଛେ। ତ ପ୍ଲିଜ ଭିଡିଓକେ ବିନା ସ୍କିପ୍ କରି କରି ଦେଖବେ, ଯାର ଦ୍ୱାରା କି ଆପଣମାନେ ଜାଣି ପାରବେ କି ଜନ୍ମାଷ୍ଟମୀ ଦିନରେ କାଣା କାଣା ସବୁ ପ୍ରିପାରେସନ କରବା ଲାଗି ପଡସି, ମାନେ ପୂର୍ବ ପ୍ରସ୍ତୁତି। ତ ସବୁ ଜିନିଷ ରେଡି କରିଥିଲେ ତ ପୂଜା କରବ ନା, ବିନା ରେଡି କରି ଥୋଡ଼ି ନା ପୂଜା ହେବା। ତ ସେଥିଲାଗି ସବୁ ଜିନିଷ ଆଜି ମୁଇଁ ଆପଣଙ୍କୁ ରେଡି କଲାଟା ଦେଖାବି। ଆଉ କାଲିର ବ୍ଲଗ, ମାନେ ନେକ୍ସଟ ବ୍ଲଗ ଯେନ୍ ମୋର୍ ଆସବା ନା, ସେନେ ମୁଇଁ ଖାଲି ପୂଜା ଦେଖାବି ଆପଣମାନଙ୍କୁ। ପୂଜା ବେଲେ, ଗୋସେଇଁ କାକା ଆସବେ, ପୂଜା କରବେ, ମୁଇଁ ବି ଟିକେ ପୂଜା କରବି। ଠାକୁର ମାନେ ମୋର କାହ୍ନା, ମୋର୍ ଲଡୁଙ୍କୁ ମୁଇଁ ଜନ୍ମ କେନ୍ତା କେନ୍ତା ସେନେ କରେଇବି, କାକୁଡ଼ିରେ ରଖିକରି ସବୁ କିଛି ମୁଇଁ ଆପଣଙ୍କୁ ନେକ୍ସଟ ଭିଡିଓରେ ଦେଖାବି। ଆଜି ବସ୍ ପ୍ରସ୍ତୁତି ଦେଖାବି, ଯେନ୍ଟା କି, ଜନ୍ମାଷ୍ଟମୀ ପୂଜା ଲାଗି କାଣା କାଣା ଦରକାର, କେନ୍ତା କରି ତାକେ ପ୍ରସ୍ତୁତି କରବେ, ଆଉ କେନ୍ ଟାଇମରେ କେନ୍ଟା କରବେ, ସେ ସବୁ କିଛି ଆପଣଙ୍କୁ ଦେଖାବି। ଭାବୁଛେ କି ଆପଣମାନଙ୍କୁ ଏଇ ଭିଡିଓଟା ୟୁଜଫୁଲ ହେବା। ଏଇ ଜନ୍ମାଷ୍ଟମୀ ତ ସରିଗଲା, ନେକ୍ସଟ ଯେବେ ଜନ୍ମାଷ୍ଟମୀ ଆସବା ତ ସେତ୍କି ବେଲର ଲାଗି। ଆଉ ମୋର୍ ଏନ୍ତା ସବସ୍କ୍ରାଇବର ମାନେ ଅଛନ୍ କି ମୋର୍ ଛୋଟରୁ ଛୋଟ କଥା ଦେଖସନ୍, ତ ସେଥିଲାଗି ନା ମତେ ବହୁତ ବହୁତ ଖୁସି ଲାଗ୍ସି। ତ ଏନେ ଦେଖିପାରୁଥିବେ, ମୁଇଁ ବଡ଼ ମାଳା ଗୁଟେ ବନେଇଦେଲି, ଆଉ ଏନ୍ତା କିନା ମୁଇଁ ଚାରିଟା ମାଳା ବନାଲି, ଯେନ୍ତା କି ମୋର୍ ବଡ଼ ମାଳା ଆପଣମାନେ ମୋର୍ ଲଡୁ ଗୋପାଲଙ୍କର, ମାନେ ମୋର୍ ବାଲ ଗୋପାଲଙ୍କର ଫଟୋ ନେସେ କେଁ, ତ ସେଥିଲାଗି ବଡ଼ ମାଳା କଲି। ଆଉ ଦିଟା ଛୋଟ ଛୋଟ ମାଳା କଲି, ଯେନ୍ଟା କି ମୋର୍ ଲଡୁ ଗୋପାଲଙ୍କର ଲାଗି ଯେନ୍ ମୂର୍ତ୍ତି ଅଛନ୍, ତ ତାକର ଲାଗି। ଆଉ ଗୁଟେ ମାଳା କଲି, ଯେନ୍ଟା କି ଗଣେଶଙ୍କର ଲାଗି। ଆଉ ଗଣେଶଙ୍କର ଲାଗି ମୁଇଁ ବିନା ତୁଲସୀରେ କରିଥିଲି, ଆଉ ଲଡୁ ଗୋପାଲ ଆଉ ମୋର୍ ବାଲ ଗୋପାଲଙ୍କର ଲାଗି ତୁଲସୀ ଦେଇକରି ମାଳା ଗୁନ୍ଥିଥିଲି। ମୋର୍ ଫୁଲରେ କାଣା କାଣା ଥିଲା କହିଦଉଛେଁ। ଟଗର ଥିଲା, ମନ୍ଦାର ଥିଲା, କନିଅର ଥିଲା, ତାର ସାଙ୍ଗେ ସେ ମାଳତୀ ଫୁଲ ଗୁଟେ ନାଇଁ ଥିସି କେଁ, ତ ସେଟା ଥିଲା, କାଞ୍ଚନ ଫୁଲ ଥିଲା, ଆଉ ଗୋଲାପ ଏତ୍କି, ଆଉ ରଜନୀଗନ୍ଧା, ତ ଏତ୍କି ଫୁଲ ମିଶିକରି ଥିଲା। ତ ମୁଇଁ ମାଳା ଲାଗି ବସ୍ ମନ୍ଦାର ଛାଡ଼ିକରି ବାକି ସବୁ ଫୁଲଟା ୟୁଜ୍ କରିଥିଲି। ଆଉ ଯେହେତୁ ମୋର କାହ୍ନା ଜଗନ୍ନାଥଙ୍କର ଅବତାର, ତ ସେନେ ମୁଇଁ କାଣା କରିଥିଲି ନା, ଦୁବ ଲଟା ଦେଇକରି ମାଳା ଗୁନ୍ଥିଥିଲି, ତୁଳସୀ ଦେଇକରି ଗୁନ୍ଥିଥିଲି, ଆଉ ଏଇ ଫୁଲ ସବୁ ଦେଇକରି ଗୁନ୍ଥିଥିଲି। ବାକି, ଇଏ ଗଣେଶଙ୍କର ଲାଗି ଯେନ୍ଟା କଳସରେ ଦିଆହେବା, ସେନେ ବି ଦୁବ ଫୁବ ସବୁ ଦେଇଥିଲି। ବାକି, ମନ୍ଦାର ଫୁଲଟା ଗଣେଶଙ୍କୁ, ମାନେ ନାଲି ଫୁଲ ଯେହେତୁ ଆର୍ ମୋର୍ ପାଖେ ଲାଲ ଫୁଲ କିଛି ବି ନାଇଁ ଥି, ତ ସେଥିଲାଗି ଗଣେଶଙ୍କୁ ଗୋଟେ ଏକ୍ସଟ୍ରା ଲାଲ ଫୁଲ ଦେବି, ବାକି ମାଳା ନେ ମୁଇଁ ନାଇଁ ଗୁନ୍ଥିଥିଲି। ତ ସେନ୍ତା ଆପଣମାନେ ଜାଣିଛନ୍ କି ଯେ କହି ନାଇଁ ପାରେ, ନିଶ୍ଚୟ ଜାଣିଥିବେ। ତ ସବୁ ଠାକୁରଙ୍କର ପୂଜା ବିନା ଭୋଗରେ ବି ହେଇପାରବା। ବେଲେ ଭୋଗ ବେଲେ କାଣା, ଅଲଗା ଯାହା କିଛି ଭୋଗରେ ବି ହେଇପାରବା, କିନ୍ତୁ ଗଣେଶଙ୍କର ପୂଜା ଦିଟା ଜିନିଷରେ କେବେ ବି ହେଇ ନାଇଁ ପାରେ। ଗୋଟେ ଜିନିଷ ହଉଛେ ଲାଲ କଲରର ଫୁଲ, ଯେନ୍ଟା କି ନାଲି ପୁଷ୍ପ, ସେଟା ତ ମୋର୍ ପାଖେ କିଛି ପୁଷ୍ପ ଲାଲଟା ନାଇଁ ଥି, ବାସ୍ ମନ୍ଦାର ହିଁ ଥିଲା ଲାଲଟା। ତ ମୁଇଁ କଳସରେ ଲାଲ ମନ୍ଦାର ଦେଇଦେବି। ଆଉ ଭୋଗରେ ତାଙ୍କୁ ଦରକାର ନିଶ୍ଚୟ ମିଠା ଜିନିଷ ଟିକେ ହେଲେ ଏକା ଗଣେଶ ପୂଜା କରି ହେସି। ଯଦି ତମର ପାଖେ ମିଠା ଜିନିଷ କିଛି ନାଇଁ ନା, ତ ନିଶ୍ଚୟ ଚିନି ଟିକେ ଦେଇକରି ବି ଗଣେଶଙ୍କର ପୂଜା କରବ। ନାଇଁ ତ ଗୋକୁଳ ଦାନା ଯେନ୍ଟା ଭୋଗ ଲଗାସୁଁ ଆମେ ସବୁଦିନ, ତ ସେଟା ଦେଲେ ବି ହେସି। ତ ବିନା ମିଠାରେ ଗଣେଶ ପୂଜା କେବେ ବି ନାଇଁ ହେଇପାରେ। ଆଉ କାଣା କହେବି, ଆପଣମାନେ ଯେତ୍କି କରବି ବେଲେ ସେତ୍କି ହେବା। ମୁଇଁ କିଛି ବି ସଜାବଟ ନାଇଁ କରବାର, ଆପଣ ଦେଖିପାରୁଥିବେ। ଇନେ ଲିଚୁ ଫିଚୁ ମୋର୍ ଘରେ ସବୁ କିଛି ଥିଲା, ବାକି ଆକ୍ଚୁଆଲି ମୋର୍ ମନ୍ ଟିକେ ଠିକ୍ ନାଇଁ ଥି ଇ ଦିନ ବୋଲିକରି ମୁଇଁ କିଛି ବି ଏତେ କିଛି ନାଇଁ ସଜେଇ, ବାକି ମୋର୍ ମନ୍ରୁ ମୁଇଁ ପୂଜାଟା ବଢ଼ିଆ ସେ କରିଛେ। ମତେ ଏଇଥର ନା ପୂଜା କରି କରି ବହୁତ ବହୁତ ଖୁସି ଲାଗଲା। ଆଉ ନିଜର ମନ ଶାନ୍ତି ରଖିକରି ଇତାର ହେତାର କଥା ଯଦି ନାଇଁ ହେଇକରି ପୂଜା କରବ ନା, ସତରେ ମନ ଶାନ୍ତି ଲାଗ୍ସି, ଲାଗ୍ସି କି ହଁ, ଠାକୁର ଆଜି ପୁରା ଖୁସି ହେଲେ ବୋଲିକରି ମତେ ପୁରା ହେନ୍ତା ଫିଲ୍ ହେଲା। ଆଉ କାଣା କହେବି ଆପଣମାନଙ୍କୁ, ସବୁ କିଛି ତ ମୁଇଁ ଜନ୍ମାଷ୍ଟମୀ ତ ଛୋଟ ବେଲୁ କରି ଆସୁଛେ, ତ ମତେ କିଛି ବି ଅସୁବିଧା ନାଇଁ ହୁଏ। ମୁଇଁ ସବୁ ଜିନିଷ ନିଜେ ନିଜେ ରେଡି କରି ପକାସି, ଅଲଗା ବର୍ଷ ବି କରସି, ଇ ବର୍ଷ ବି କରସି। ତ ଏଇଟା ଚୁଖନି ବେଲେ ଦନା ସବୁ ଆଣିକରି ରେଡି କରିଦଉଛେ। ଆଉ ସେନେ ଭୋଗ ସାମଗ୍ରୀ ସବୁ ରେଡି କରିଛେ, ଆପଣଙ୍କୁ ପରେ ଦେଖାବି, ଏବେ ଭଏସ ଓଭର ନାଇଁ କହେ ନା। ତ ଏଇନେ ଦେଖିପାରୁଥିବେ ଚନ୍ଦନ, ସିନ୍ଦୁର ସବୁ ରେଡି କରି ରଖବି। ଏନ୍ତା ଜିନିଷ ମୁଇଁ ରେଡି କରି କରି ରଖସି ଯେ ପୂଜାରୀ ନନାଙ୍କୁ କିଛି ବି, ମାନେ ଯେତେବେଳେ ପୂଜା ଆରମ୍ଭ ହେସି, କିଛି ବି ଜିନିଷ ମତେ ଉଠିକରି ଆଣିଯିବାକେ ନାଇଁ ପଡ଼େ। ମୁଇଁ ପୁରା ମନେ ପକେଇ ପକେଇ ସବୁ ପୂଜାର ଜିନିଷ ପ୍ରିପାରେସନ୍ ଆଗରୁ ହିଁ କରିଦେଇଥିସି। ତ ଏଇଟା ଯେହେତୁ 4 ବାଜି, 4:30 ହେଇଥିଲା ନା, ଫୁଲମାଳା ଗୁନ୍ଥବାରେ ମୋର ଅଧା ଘଣ୍ଟା ଲସ୍ ହେଇଗଲା। ଆଉ ଯେହେତୁ କାହ୍ନୁଙ୍କରଟା ତ ଟିକେ ଭକ୍ତିରେ ଗୁନ୍ଥୁଥିଲି ନା। ଆଉ ତାରପରେ ଆସଲି, ଏଇଟା ଜଲ୍ଦି ଜଲ୍ଦି ସେ ଅଧା ଘଣ୍ଟା ଇଟା ବି ଲାଗିଗଲା, ସବୁ କିଛି ଆନିକରି ରଖାରଖି କରୁ କରୁ ବୋଲେ ତ ପୁରା କରେକ୍ଟ 5 ବଜେ ଫିର୍ ମୁଇଁ ରେଡି ହେବା ଲାଗି ଗଲି। ଆଉ 5:30 ବଜେ ପାଖାପାଖ ପୂଜାରୀ ନନା ଆସଲେ। ପୂଜାରୀ ନନା, ପୂଜାରୀ ନନା କହୁଛେଁ, ବାକି ନେ ସେକେ ଗୋସେଇ କାକା ବୋଲସି ମୁଇଁ ତାହାକୁ, ଯେହେତୁ ଗୋସେଇ ଲୋକ୍ ତ ଆମର ରିଲେଟିଭ୍ସ ପୁରା ଘରର ଭଳିଆ ସେ ଆମର ଗାଁରେ, ତ ସେଥିଲାଗି ମୁଇଁ ଗୋସେଇ କାକା ବୋଲସି ସେମାନଙ୍କୁ, କାକା ଶ୍ୱଶୁର ହେବେ। ତ ଏବେ ମୁଇଁ ନେ ସେକେ ସବୁ କିଛି ରେଡି କରିଦେଲି। ତ କାଣା କାଣା ମୁଇଁ ରେଡି କରିଛେ ଦେଖାସି। ତ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବେ, ଏଇଟା ହଉଛେ ମୋର୍ ଭୋଗର ଥାଳି। ଆଉ ଭୋଗରେ ମୁଇଁ ନେଇଛେ, ଦେଖିପାରୁଥିବେ, କାକୁଡ଼ିର ତାର ଚକି କାଟି କରି ନେଇଛେ। ତାପରେ ଏଇଟା ହଉଛେ କଳା ଅଙ୍ଗୁର, ଏଇଟା ହଉଛେ କଦଳୀ, ଆଉ ଏଇଟା ହଉଛେ କୃଷ୍ଣ ଜନ୍ମ ଲାଗି ଗୁଟେ କାକୁଡ଼ି, ଯେନ୍ଟା କି କୃଷ୍ଣ ଠାକୁରଙ୍କୁ ଭିତରେ ରଖେଇ କରି ପଛେ ଜନ୍ମ କରାହେସି, ତ ସେଥିଲାଗି। ତାପରେ ଏଇଟା ହଉଛେ ଉଖୁଡ଼ା, ଏଇଟା ହଉଛେ ମକା, ଯେନ୍ଟା କି ସିଝେଇ କରି ନେଇଛେ। ଆଉ ଏଇଟା ହଉଛେ ରାଶି ଲଡୁ, ଏଇଟା ହଉଛେ ବୁନ୍ଦି ଲଡୁ ଆମର ଲଡୁ ଗୋପାଳଙ୍କର ଲାଗି, ଆଉ ଏଇଟା ହଉଛେ ଗୋକୁଳ ଦାନା। ତାରପରେ ଏଇଟା ହଉଛେ ନଡ଼ିଆ, ଏଇଟା ହଉଛେ ପଞ୍ଚାମୃତ। ତ ଏତ୍କି ଜିନିଷ ଭୋଗ ସାମଗ୍ରୀ ଅଛେ। ଏଇଟା ହଉଛେ ଭୋଗର ଥାଳି, ଯେନ୍ଟା କି ଆମର ନନ୍ଦଲାଲାଙ୍କୁ ଦିଆଯିବା। ତାପରେ ଏଇଟା ହଉଛେ ଅରୁଆ ଚାଉଳ, ଯେନ୍ଟା କି କଳସ ସ୍ଥାପନା କରାଯିବା, ତାର ସଙ୍ଗେ ବ୍ରାହ୍ମଣ ନନାଙ୍କୁ ଦିଆଯିବା ସବୁ କାମରେ ବୋଲ ତ। ଆଉ ଏଇଟା ଦହି ଅଛେ, ଆଉ ଯେନ୍ଟା କି କାହ୍ନଙ୍କୁ ସ୍ନାନ ବି କରାଯିବା ପଞ୍ଚାମୃତ ଆଉ ଦହିରେ ବୋଲ ତ। ଆଉ ଏଇଟା ହଉଛେ ଅସଲି ଗୁଆ ଘିଅରେ ମୁଇଁ ଆଜି ବନେଇଛେଁ ଦୀପ, ପୁରା ଖାଣ୍ଟି ଗୁଆ ଘିଅ, ଯେନ୍ଟା କି ମୁଇଁ ନିଜେ ବନେଇଥିଲି। ଆଉ ଇନେ ରଖିଛେ ଚନ୍ଦନ, ସିନ୍ଦୁର, ଧୂପକାଠି, ଆଉ ତାପରେ ଏଇଟା ଆଳତି, ଆଳତି ଦାନୀ। ତାପରେ ଏଇନେ ଫୁଲ, ଦୁବ, ବରକୋଳି ପତ୍ର, ଅଲଗା ଅଲଗା ଭେରାଇଟିର ଫୁଲ ବୋଲ ତ। ତାପରେ ଏଇଟା ହଉଛେ ଆମ୍ବ ଡାଳ, ଆଉ ଇନେ ମନ୍ଦାର ଫୁଲ, ବରକୋଳି ପତ୍ର ଇନେ ବି ଅଛେ। ଆଉ ଇନେ ହଉଛେ ଫୁଲର ମାଳ, ଯେନ୍ଟା କି ମୁଇଁ ବହୁତ ପ୍ୟାର ସେ ମୋର୍ କାହ୍ନାଜୀଙ୍କର ଲାଗି ଗୁନ୍ଥିଛେଁ, ଯେନ୍ଟା କି ଗୋଟେ ବଡ଼ଟା ସେ ମୋର୍ କାହ୍ନାଙ୍କର ଫଟୋ ଲାଗି, ତାପରେ ଛୋଟ ଛୋଟଟା ଦୁଇଟା ମୋର୍ ଲଡୁ ଗୋପାଳଙ୍କର ଲାଗି, ଆଉ ଗୋଟେ ଯେନ୍ଟା କି କଳସଙ୍କର ଲାଗି। ତ ଚାରଟା କରିଛେଁ। ଆଉ ଇନେ ଚାଉଳ ପିଠଉ ସେନେ ଅଛେ ତା, ଯେନ୍ଟା କି ମୁଇଁ ଖଟୁଲିରେ ଶାଢ଼ୀ ଚେଞ୍ଜ କଲା ପରେ ଫିର୍ ସେ ଝୁଟି ଲେଖିବି। ବସ୍ ଇ ଜାଗାରେ ମୁଇଁ ଝୁଟି ଲେଖିଛେଁ ବୋଲେ ତ, ଖଟୁଲିରେ ନାଇଁ ଲେଖବାର୍ ତା। ଆଉ ଖଟୁଲିରେ ସେନେ ଲେଖିବି ଝୁଟି, ଫିର୍ କାହ୍ନାଙ୍କୁ ସ୍ନାନ କରେଇବି, ଫିର୍ ତାଙ୍କୁ ବସେଇବି। ତ ଏ ସବୁ ସାମଗ୍ରୀ ଜନ୍ମାଷ୍ଟମୀ ଲାଗି ଦରକାର ହେସି, ଆଉ କାଣା କହିବି ଆପଣମାନଙ୍କୁ। ତ ଫ୍ରେଣ୍ଡସ୍ ମାନେ, ଆଜି ଲାଗି ବସ୍ ଏତ୍କି ହିଁ ଭିଡ଼ିଓ। ଆଉ ଆଜି ମୁଇଁ ଆପଣଙ୍କୁ ବହୁତ ବଢ଼ିଆ ୟୁଜଫୁଲ୍ ଭିଡ଼ିଓ ଗୋଟେ ଦେଖାଲି, କମେଣ୍ଟ କରି କରି ନିଶ୍ଚୟ କହବେ। ଆଜି ମୁଇଁ ଆପଣମାନଙ୍କୁ ଜନ୍ମାଷ୍ଟମୀ ପୂଜାର ପୂର୍ବ ପ୍ରସ୍ତୁତି, ମାନେ ପୂଜା ଲାଗି ଯାହା ସବୁ କିଛି ସାମଗ୍ରୀ ଦରକାର, ଭୋଗ ଠାରୁ ଆରମ୍ଭ କରି ପୂଜା ସାମଗ୍ରୀ ସବୁଥିର ପୂର୍ବ ପ୍ରିପାରେସନ୍ ଆପଣମାନଙ୍କୁ ଦେଖେଇଛେଁ। ତ ଆଶା କରୁଛେ ଫ୍ରେଣ୍ଡସ୍ ମାନେ, ଆଜି ବ୍ଲଗଟା ଆପଣଙ୍କୁ ନିଶ୍ଚୟ ଭଲ ଲାଗିଥିବା। ଭଲ ଲାଗିଥିଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବା ଲାଗି କେହି ବି ନାଇଁ ଭୁଲବେ। ଆଉ ୱେଟ୍ କରବେ, ନେକ୍ସଟ ବ୍ଲଗ ମୋର୍ ଜନ୍ମାଷ୍ଟମୀ ବ୍ଲଗ ହିଁ ଆସବା। ଆପଣମାନେ ସେଥିର୍ ଲାଗି ଚ୍ୟାନେଲକେ ପହଲା ସବସ୍କ୍ରାଇବ୍ କରିଦେନ୍। ବହୁତ ବଢ଼ିଆ ହେଇଛେ ମୋର୍ ଜନ୍ମାଷ୍ଟମୀ ପୂଜା ଏଥର, ଦେଖବା ଲାଗି କେହି ବି ନାଇଁ ଭୁଲବେ। ଭିଡ଼ିଓ ଭଲ ଲାଗିଛେ ବୋଲେ ଭିଡ଼ିଓକେ ସେୟାର ବି କରିଦେବେ। ରହିଲି, ଜୟ ଶ୍ରୀ କୃଷ୍ଣ, ଓମ୍ ସାଇରାମ।